ଇଟା ମୁଇଁ ଏବେ କିନି ମୋର୍ ଛୋଟ୍ ବେଲର୍ ସାଙ୍ଗ ନଟୁ ତାଙ୍କର୍ ଘରେ ଅଛେଁ। ଆରୁ ଏନେ ତେନେ, ଏନେ ତେନେ ବୁଲି ବୁଲିକିନା ମକେ ପୁରା ମୁଇଁ ଭଲସେ ଖିଆ ପିଆ ବି ନେଇ ହେଇପାରିଥି ବୋଲେ ମୁଇଁ ତାକେ କହେଲି, "ଦେ ରେ ମୋର୍ ସାଙ୍ଗ, ମକେ ଟିକେ ଭେଜ୍ ଭାତ୍ ଟିକେ ଦେ," ହେଲାକି ସେ ଦେଲା। ବେଲେ ଏଇଟା ମୁଇଁ ଖାଇଲି। ଖାଇକରି ପୁରା ଦେଖ, ଗିନା ଗୁନି ବି ପୁରା ଚାଟି କରି ଖେଇ ଦେଇଛେଁ ହେଲା। ବଡ଼ି ଆଲୁ ଝୋଲର ଭାଜି ଶାଗ୍, ଲାଲ୍ ଭାଜି ଶାଗ୍ ଦେଇଥିଲା, ଆର୍ ଏଇଟା ଗରମ ପେଜ୍ ଭାତ୍ ଦେଇଥିଲା। ବେଲେ କିନି ମୁଇଁ ପୁରା ଠୁସି ଠୁସି କିନା ଖେଇଦେଲି। ମୁଇଁ ବହୁତ ଏବେ ତୃପ୍ତ ଅନୁଭବ କରୁଛେଁ। ଏଇଟା ତାଙ୍କର ଘରେ ଏଇଟା କେନ୍ତା ପୁରା ମାନେ ବାନ୍ଧି ଦେଇଛନ୍, ବଢ଼ିଆ ହେଇଛେ। ନଟୁ, ଏତ୍କି ଦିନ ପରେ ତମର ଘରକେ ଆସିଛେଁ, କହ। ପରେ କଥା ହେମୁ ହେନେ, ମୁଇଁ ଯିବି ଯେ କଥା ହେମୁ ସାଙ୍ଗେ। ସାଙ୍ଗେ କଥା ହେବୁ ଯେ, ଏବେ ଟିକେ କହ। ଏବେ ତ ବହୁତ ଭଲ ଲାଗୁଛେ, ବେଲେ ଏନ୍ତି କିନ୍ ବି ନିଜର ସାଙ୍ଗକେ ଏତ୍କି ବି ଶୋକ୍ ନି କରି। ବିନ୍ଦୁ ଯେନ୍ତା କରସି ଯେ। ହେତ୍କି ତ କହେମି ନା, ଆର୍ ଅଧିକା ତ କହି ନି ପାରେ ନା। ଯା, ବଢ଼ିଆ କହେଲୁ ରେ ନଟି। ତୁଇ ଏକା ମୋର୍ ସାଙ୍ଗ ନା ରେ। ଯା ହୋ। ଧନ୍ୟବାଦ। ଧନ୍ୟବାଦ। ଯେ ତୁଇ ଆମର୍ ଗାଁକେ ଆସ୍ବୁ କି ନି? ଆମେ ଯେନ୍ତି ରହୁଛୁ। ରାସ୍ତା ନି ଦେଖବାର୍, ଆର୍ କେନ୍ତା ଯିମୁ? ନାଇଁ, ମୁଇଁ ତୋକେ ଥରେ ନେଇକିନା ଯିବି, ହେଲା, ବୁଲେଇ ଆନବି। ହଁ। ହେଲା? ତୋର୍ ବିହା ବେଲକେ ଯିମୁ ନା ଯେ। ବିହା ବୁହି କଥା ଛାଡ଼ ନା ରେ, ଏବେ କେନ୍ ବିହା ହଉଛି? ମୋର୍ ତ ପାଠ୍ ପଢ଼ା ନି ସରବାର୍ ତା, ଆର୍ ମୁଇଁ ଏବେ ବିହା ହେସି କେଁ? କେତେ ସରବା ଯେ? ନି ସରେ। ଏଟା ମୋର୍ ସାଙ୍ଗ, ଛୁଆ ଦିନର୍ ସାଙ୍ଗ, ଗାଁନେ ବିହା ହେଲା, ଖୁସ୍ ନେ ଅଛି ନା ରେ ନଟୁ? ହୁଁ, ହୁଁ, ହୁଁ କରିଦଉଛି। ହଉ, ବାଏ ବାଏ କରିଦେ, ଟାଟା କରିଦେ। ହେଲା? ହୁଁ, ହୁଁ।